ହ୍ୟାଲୋ ଗାଇସ୍, ନମସ୍କାର, ମୁଇଁ ତମର ପ୍ରିୟ ଇନ୍ଦ୍ର ବତ୍ରା। ତ ମୋର୍ ଭିଡ଼ିଓ ଦେଖତେ ରହେବା ଭାଇ ଭଉଣୀ, ମା ବାପା, ସବୁ ଲୋକକେ ମୋର୍ ଜୁହାର। ତ ସାଙ୍ଗମାନେ, ମୁଇଁ ଆଜି ଆଇଲିଛେ ଯେନ୍ତିକି ବେଲଗାଁ ବାଲିଯାତ୍ରା ଦେଖବାକେ। ତ ସାଙ୍ଗମାନେ, ଭିଡ଼ିଓ ତାନେ କଣ୍ଟିନ୍ୟୁ ରିଆ। ତ ମୁଇଁ ଦେଖେଲି ନି ଦେବା ଦେବୀ ମାନେ କେନ୍ତା ନାଚବା ଅଛି, କେନ୍ତା ନାଇଁ, ସବୁ କିଛି। ତ ଚାଲୋ ସାଙ୍ଗମାନେ, ଭିଡ଼ିଓ ତାନେ କଣ୍ଟିନ୍ୟୁ ରିଆ। ତ ସାଙ୍ଗମାନେ, ଦେଖିପାରତେ ବାସ୍ ଏନ୍ତି କିଛି ଗେଟ୍ ଆଛେ, ଯେଉଁଟା କି ଦେଖିପାରତେ ବାସ୍ ଐତିହାସିକ ବାଳି ମହୋତ୍ସବ 2024 ବେଲଗାଁ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ଏନ୍ତି କିଛି ଗେଟ୍ ଆଛେ, ଦେଖିପାରତେ ବାସ୍। ତ ସାଙ୍ଗମାନେ, ଦେଖିପାରତେ ବାସ୍ ଏଟା ହେଲେ ଯେଉଁଟା କି ଏନ୍ତୁଡ଼ିଶାଳ, ଭୀମାର ଏନ୍ତୁଡ଼ିଶାଳ। ତ ଆଜି ତାର ଯେଉଁଟା କି କଦରା ଛୁଟା ନି କରବାଇଛେ। ତ ସାଙ୍ଗମାନେ, ଦେଖିପାରତେ ଯେନ୍ଟା କି ଏନ୍ତୁଡ଼ିଶାଳ ଯେନ୍ କଦରା ଛୁଟବା ତ କିଛି ପୂଜା ବିଧି କରବେ ସେ। କଲାଗୁଣ୍ଡା, ରାତାଗୁଣ୍ଡା, ତାର ସାଙ୍ଗେ ବିଭିନ୍ନ ପ୍ରକାର ଫୁଲ୍ ମନ୍, ଆହୁରି ଗୋଟେ ଦେଶା କୁକୁଡ଼ା ଅଣ୍ଡା ଆଣିକରି ସବୁ ସେ ଲଗେ ପୂଜା ବିଧି କରବା ସେ ଦେଖିପାରୁଥିବେ ଫ୍ରେଣ୍ଡସ୍। ଯେତେ ଫୁଲ୍ ପାନ୍ ଆହୁରି କାଁ କାଟା ସବୁ କିଛି ଅଛି, ସବୁ ଠାନେ ସିନ୍ଦୁର ଦେବା ଅଛି। ତ ଗାଇସ୍, ସେଟା ଦେଖିପାରୁଥିବେ, ଯେନ୍ ପଣ୍ଡରା ପଣ୍ଡରା ଦେଖାଯାଉଛି, ସେଟା ହେଇଛେ କସାଗୁଣ୍ଡା ଆର୍ କଲିଆ କଲିଆଟା, ସେଟା ହେଇଛେ ଅଛି ଆମର ତିଲ୍ ଗୁଣ୍ଡ। ଆର୍ ସେ ରଖାଲାନି ଯେନ୍ ମା ଗୋଟେ, ସେଟା ହେଇଛେ ଅଛି ଆମର ଚା। ତ କସା ବିଧି କରାଯାଇଛି ଅଛି। ତ ସାଙ୍ଗମାନେ, ଦେଖିପାରୁଥିବେ, ବଢ଼ିଆ ସୁନ୍ଦର ଭାବରେ ଆୟୋଜନ କରାଗଲା ଅଛି। ଭିତରେ କସା ବିଧି ଯେନ୍ଟା କି ଭୀମା ମହାପ୍ରଭୁ କସା ବୋଲତେ ଜଣା ଯାଇଛି ଅଛି। ତ ସାଙ୍ଗମାନେ, ଦେଖିପାରୁଥିବେ, ଯେତେ ପୂଜା ବିଧି ସରଲାକେ ଯେତେ ଜିନିଷ ସବୁ ବାଚଲା ଅଛି, ସେ ଲଗେ କସରା ମସରା ସବୁକେ ସେ କୁଟରା ଭିତରେ ପାତି ଦେବା ଅଛି, ଦେଖିପାରୁଥିବେ ବସ୍। ତ ସାଙ୍ଗମାନେ, ଦେଖିପାରୁଥିବେ, ଯେତେ ମାନେ କୁଣ୍ଡ ରହିଲା, ସେ ଭିତରେ ଯା ଯା ସାମାନ ହେଲା ସବୁକେ ଏବେ ପାଣି ଥାନେ ଧୋଇକରି ସେ କଟନା ଭିତରେ ଏକା ଅଜାଡ଼ବା ଅଛି, ଦେଖିପାରୁଥିବେ ବସ୍। ଏଲଗ ପଡ଼ି ରହିଲା ଯେତେ ସାମାନ ପତ୍ର ସବୁକେ ଦେଖିପାରୁଥିବେ, ବଢ଼ିଆ ସୁନ୍ଦର କରି ପାଣି ସଙ୍ଗେ ଧୋଇ କରି ସେ କତରାକେ ଛୁଟବା ଅଛି ମା ମାନେ। କେ ବାସ୍। ଫାଇନାଲି କୋଦରାକେ ଛୁଟି ସରାଇ ଦେଲେ ଏବେ। ତ ସାଙ୍ଗମାନେ, ଦେଖି ପାରତେ ଲାଷ୍ଟ ସିଲେକ୍ସନ୍ କୋଦରା ଲସାଟାକେ ଫାଇନାଲି ସବକେ ଛୁଟି ସରାଲା। ତ ସରଲା ନି ଥିଲେ ତ କୋଦରା ଛୁଟବାଟା। ତ ଚାଲ ଭିତରେ ଦେବାଦେବୀ ମାନେ କେନ୍ତା ନାଚୁଛେ ସବୁ କିଛି ମୁଇଁ ଦେଖଉଛେ। ତ ସାଙ୍ଗମାନେ, ଆଗେ ଭିଡ଼ିଓ ତୁମେ କଣ୍ଟିନ୍ୟୁ। ତ ସାଙ୍ଗମାନେ, ଦେଖିପାରତେ ବହୁତ ଦୂର ଦୂରାନ୍ତରୁ ମା ବାପା ଭାଇ ଭଉଣୀ ସବୁ ଲୋକ ଆଇଲେ ଅଛି, ଯେଟା କି ଏତି ବାଲି ଦେଖବାକ୍ ଅଛି। ତ ଏମିତି କିଛି ସବୁ ଲୋକ ବସଲା ଅଛି, ଦେଖିପାରତେ ବାସ୍। ତ ସାଙ୍ଗମାନେ, ଦେଖିପାରତେ ସେ ଲଗେ ଯାକି ସିଆନ ସଜନ ପୂଜାରୀ ବାବା ସବୁ ବସଲା ହେଇଛେ। ଆର୍ ଇ ଲଗେ ଆମର ସବୁ ଦେବାଦେବୀ ମାନର ସାମାନ, ଲାଠି, ପାଲକି, ଦାନୁ ସବୁ କିଛି ଲଗେ ଅଛି, ଦେଖିପାରତେ ବାସ୍। ଆର୍ ଇ ବାଟେ ସବୁ ଦେଖବା ଲୋକ ମନ ବସଲା ହେଇଛେ। ଏତେକ ଜନଗହଳି ଯେ ବହୁତ ଶ୍ରଦ୍ଧା ଲାଗଲା। ଫାର୍ଷ୍ଟ ଟାଇମ୍ ମୁଇଁ ଯାକି ବେଲଗାଁ ବାଲିଯାତ୍ରା ନାଇଁ କରି ଏତେକ ଲୋକକେ ଦେଖଲି, ବହୁତ ବହୁତ ସୁନ୍ଦର ଲାଗଲା। ତ ସାଙ୍ଗମାନେ, ଦେଖିପାରତେ ବାସ୍। ବାସ୍, ଇଟା ହେଲାନି କସାକଣ୍ଡା, ଯେହେତୁ ଆଜି କସା ଦେବା ଅଛି, ଦେଖିପାରତେ ବାସ୍। ତ ଇ ଲଗେ ସବୁ ଆନବା ଅଛି, ଇ ଲଗେ ଯେନ୍ଟା କି କସା, କେନ୍ତା କରି କସା କରାଯାଏସି, ସେ ସବୁ ପୂଜା ବିଧି କରାଯାଏସି। ତ ଦେଖିପାରତେ ବାସ୍, ସେ ସ୍ଥାନେ ସବୁ କିଛି ଅଛି, ଯେନ୍ଟା କି ଆମର କସାକଣ୍ଡା, ତିଲ୍ ଆରି ଗୁଡ଼କେ କୁଟଲାଟା ସବୁ କିଛି ଅଛି।